ତ ସଖା, ମୋର୍ ମା ମାନେ ସ୍ୱାମୀ, ହଁ, ସ୍ୱାମୀକେ କାଏଁଥି ଲାଗି ସେବା କରବାର କଥା? କାଏଁଥି ଲାଗି? ଗୁଟେ ସ୍ତ୍ରୀ ପାଇଁ ନିଜର ସ୍ୱାମୀଟା ଅନ୍ଧ ହେଇଥିଲେ ବି ବଢ଼ିଆ, ଗୁଟେ ସ୍ତ୍ରୀ ପାଇଁ ନିଜର ସ୍ୱାମୀଟା ଲେଙ୍ଗଡ଼ା ହେଇଥିଲେ ବି ବଢ଼ିଆ। ବଢ଼ିଆ। ଗୁଟେ ସ୍ତ୍ରୀ ପାଇଁ ନିଜର ସ୍ୱାମୀଟା ଭଁରା ହେଇଥିଲେ ବି ବଢ଼ିଆ ସଖା। ବଢ଼ିଆ ହୋ। ସ୍ୱାମୀ ଗତି ମୁକ୍ତି, ସ୍ୱାମୀ ଯେ ସମ୍ପତ୍ତି, ସ୍ୱାମୀ ଯେ ମୁକ୍ତିର ବାଟ। ବାଟ। ସ୍ୱାମୀ ଠାରୁ ସେବା ଆଉ ବଢ଼ି କରି ସେବା ନାହିଁ ସଖା। ନାହିଁ। ସେଥିଲାଗି ମୋର୍ ମା ମାନଙ୍କୁ ଅନୁରୋଧ, ପ୍ରତିଦିନ ସ୍ୱାମୀ ସେବା କର। ଆଉ ଗୁଟେ ସୁନ୍ଦର ପଦ ତଲ ଧାଡ଼ି କହିଲେ ସଖା। ତଲର ଧାଡ଼ିରେ କ୍ୟା ବୋଲି କହୁଛନ୍? ହରି ବୋଲ। ତଲର ପଦ କାଁ ବୋଇଲେ? କ୍ୟା ବୋଲେ? ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଥିବ ତତ୍ପରେ ମା, ଉଠିଥିବ ତତ୍ପରେ। ସଖା ହୋ। ଓହୋ। ମୋର୍ ମା ମାନେ ସ୍ୱାମୀ ନାଇଁ ଖାଇବା ପୂର୍ବରୁ ନାଇଁ ଖାଇବାର କଥା ସଖା। ହେଲେ ଇଟା ତ କଲି ଯୁଗ। ଟିଭି ଦି ଯଦି ଗୋପୀ ବୋହୂ ସିରିଏଲ ଟିକେ ଲାଗିଛି, ଲାଗିଗଲା। ହଁ, ବା ସେମାନେ ଯେତେବେଲେ ଆସତ ମୁଇଁ ଆମ୍ ଆମ୍ କରି ଦି ଗରସା ଖାଇ ଦେସି ବୋଲୁଛନ୍ ମୋର୍ ମା ମାନେ। ସ୍ୱାମୀ ନାଇଁ ଖାଇବା ପୂର୍ବରୁ ମା ମାନେ ନାଇଁ ଖାଇବାର କଥା। ସ୍ୱାମୀ ନାଇଁ ଶୋଇବାର ପୂର୍ବରୁ ମା ମାନେ ନାଇଁ ଶୋଇବାର କଥା। ପ୍ରତିଦିନ ସ୍ୱାମୀ ସେବା କରବାର କଥା। ଇଟା ତମେ ଭଗବାନ କହୁଛ? ମୁଇଁ କହୁଛେଁ, ଶ୍ରୀମଦ ଭାଗବତ ମଧ୍ୟ କହେଲା ସଖା, ଯେନ୍ଟା କି ପରମ ଶାସ୍ତ୍ର। ଭାଗବତ କହେଲା। ହଁ, ହଁ। ଯେ ନିଜର ସ୍ୱାମୀ ନାଇଁ ଖାଇବା ପର୍ଯ୍ୟନ୍ତ ମା ମାନେ ନାଇଁ ଖାଇବାର କଥା, ନିଜର ସ୍ୱାମୀ ନି ଶୋଇବା ତକ୍ ମା ମାନେ ନି ଶୋଇବାର କଥା। ହଁ, ହଁ। କାହାରିର କଥା ତ ନାଇଁ, ତମେ କହେଲ ବୋଲି ତମକେ ମୁଇଁ କଥା ଦୁଇଟା ପଚରଉଛେଁ। ହଁ, ହଁ। ଯେନ୍ଟା କହେବ ସତ୍ ସତ୍ କଥା କହେବ। ହଁ, ହଁ। ଯେ ଆଜିର କଥା, ଯେତେବେଲେ ସ୍କୁଲକେ ଜାଗା ଦେଲେ, ଗଦା ଗୁଦି ନେନୁ, ବିଛାନୁ, ଶୁଇଦେନୁ। ଅମ୍ଳ ପଡୁଛେ ଯେ ସନ୍ଧ୍ୟା ବେଲେ ବେଲେ ମୁଇଁ ନାଇଁ ଖାଇବା। ନାଇଁ ଖାଇବା। ଯେ ମୁଇଁ ନାଇଁ ଖାଇବାର ଇବାର ଯେ ମୋର୍ କନିଆ ବି ଗାଁତି ଭୋକେ ଶୋଇବା କେଁ? ହେନ୍ତା ନାଇଁ ସେ ସଖା, ନିଜର ସ୍ୱାମୀ ଯଦି ଘରେ ଅଛନ୍, ଦୁକାନ ଯାଇଛନ୍ କିମ୍ବା ତାଙ୍କର ସାଙ୍ଗନେ ଯଦି କଥା ଲାଗୁଛନ୍, କିଛି ସମୟ ପାଇଁ ମୋର୍ ମା ମାନେ ଅପେକ୍ଷା କରବାର କଥା। ଆର୍ ଗୋଟେ କଥା କହେଲ ଯେ ମୋକେ ଫୁଲ୍ ଡାଉଟ ଲାଗୁଛେ। ନିଜର ସ୍ୱାମୀ ନାଇଁ ଶୁଇବା ତକ୍ ମା ମାନେ ନାଇଁ ଶୁଇବାର କଥା। ନାଇଁ ଶୁଇବାର କଥା। ଇହାଦେ ଗଣେଶ ପୂଜା ଦିନୁ 6 ମାସ ହେଲା ନା, 6 ଦିନ ଘରେ ମୁଇଁ ନାଇଁ ଶୁଇବାର। ମୁଇଁ ଇବାର ଚେତୁଛେ ଯେ ଏବେ ମୋର୍ କନିଆ ବି ଚେତବା କାଁ ଘରେ? ହେନ୍ତା ନାଇଁ ସେ ସଖା, ଘରେ ଥିଲା କଥା କହୁଛେଁ, ଗାଁ ଗଣା ଗଲେ ଅଲଗା କଥା। ଘରେ ଥିଲା କଥା। ଘରେ ଥିଲା କଥା, ଫେର୍ ପଚରା ଦିତି। ପଚରା, ହଁ। ଇବାକେ ମଟନ, ଭାତ, ଦେଲ ଖାନା ରେଡି ହେଇଗଲା। ନନୀର ବାପା ଖାଇ ଆସ ହୋ ବଲବା ମହକାକେ, ରଗା ପାପଡ଼ଟେ ଆନି ଯାଏସି, ମୋର୍ ମଝିଆ ପିଲା ପାପଡ଼ ନାଇଁ ହେଲେ ନାଇଁ ଖେ ବଲବାରୁ, ହେବାର ଯିବ ଯେ ତମର ସାଙ୍ଗ ମାନଙ୍କର ସଙ୍ଗେ 12 ବଜା ରାତ ତକ୍ ମଦ ପିଉଥିବ ଯେ ତମର କନିଆ ଶିକାର ଭାତ କେନ୍ତି ଡୁବ୍ ଡୁବ୍ ଦେଖି ଦେଖି କରି ଲାଲ ଗିଲି ଗିଲି ଜଗିଥିବା। ଲାଲ ଗିଲି ଗିଲି ଜଗିଥିବେ। ହେନ୍ତା ନାଇଁ ସେ ସଖା, ନିଜର ସ୍ୱାମୀ ଖାଇ ସାରିଲା ପରେ ମା ମାନେ ଖାଇବାର କଥା। ଆଉ ନିଜର ସ୍ୱାମୀ ଯେତେବେଲେ ଶୋଇ ନାଇଁ ସାରସନ୍, ହଁ, ପ୍ରତିଦିନ ମା ମାନେ ସେବା କରବାର କଥା। ଇଟା କ୍ୟା ସେବା କରବେ? ତେଲ ଆନିକରି। ଇ ତାଲୁ ନେ ଦେବେ? ତାଲୁ ନେ ଦେବେ କେଁ ସଖା? ତେଲ ଆନିକରି ଗୋଡ଼େ ହାତେ ଦେଇକରି ଲଗଡ଼ି ପିସି ଦେଇକରି ଉର୍ଘା ଛଡ଼େଇ ଦେବାର କଥା ସଖା। ହେଟା ବେମରିଆ ମୁନୁଷ ମନକେ କରସ। ହେନ୍ତା ନାଇଁ ସେ ସଖା। ହଁ। ଗୁଟେ ପୁଅ ପିଲା ନିଜର ପରିବାରକେ ପୋଷବାର ଲାଗି କେତେ କଷ୍ଟ କାମ କରି ପାରେ ସଖା। କରବା କେ? ହେ ମାଲିକ କାମ ବସ୍ତା ବସ୍ତା ବୋଇସନ୍। ନେ ବହବା କେ? ଅଧା ଇଲେକ୍ଟ୍ରିକ ମ୍ୟାନ୍ ହେଇକରି ଲାଇନ ତି ଝୁଲୁଥିସନ୍। ନାଇଁ ଝୁଲବେ କେ? ନିଜର ପରିବାରକେ ପୋଷବାର ଲାଗି ସଖା ବାହାର ଦେଶକେ ପଇସା କମେଇ ଯାଏସନ୍। ନାଇଁ ଯିବେ କେ? ଆମେ ଡର ନାଚୁଛୁ ଯେ। ସେଥିଲାଗି ସ୍ୱାମୀ ସେବା ପ୍ରତିଦିନ କରବାର କଥା। ହଁ। ଶାସ୍ତ୍ର କହଲା, ହଁ, ପୁଅ ପିଲାମାନଙ୍କର ଆଣ୍ଠୁର ତଳ ଭାଗ ହେଲା ଶନି ଭାଗ। ହଁ, ପୁଅ ପିଲାମାନଙ୍କର ଆଣ୍ଠୁର ତଳ ଭାଗ ଶନି ଭାଗ। ଶନି ଭାଗ। ସେଥିଲାଗି ଆପଣମାନେ ଦେଖିପାରୁଥିବେ, ରୋଡ ମାନଙ୍କରେ, ରାସ୍ତା ମାନଙ୍କରେ ଆକ୍ସିଡେଣ୍ଟ ଦୁର୍ଘଟଣା ମାନେ ଘଟୁଛି। ହଉଛି। ସେଟା ହେଲା ଶନିଙ୍କର କୋପ। ହେଟା ମୁଇଁ ହଁ ନି ବୋଲେ। କେନ୍ତା? ମୋର୍ କଥା କହି ଦଉଛେଁ। 2018-19 ଲକଡାଉନ ଟେନ୍କେ ଅଟୋ ଚଲଉଥିନି, ଆଲଫା ଡିଲକ୍ସ। ଆଲଫା ଡିଲକ୍ସ? ଅଟୋ। ହଁ, ହଁ। 13ଟା କେଲା ପିଇଦେନି ମଦ ହୋ। ମଦ ପିଇଦେଲ? ଆଜାଦ ଛକ ଲଗେ ଏନ୍ତି ଅଟୋ କାଟବି କେ ବୋଲା କେ ନାଲିକେ ସମି ଗଲା, ପଲଟି ହେଇଗଲା। ହେଟା ଶନି କଲା କି ମୁଇଁ କନି? ଅଧା ମଦ ପିଇକରି ବି ଆକ୍ସିଡେଣ୍ଟ ହେସନ୍ ସଖା। ତ ପୁଅ ପିଲାମାନଙ୍କର ଆଣ୍ଠୁର ତଳ ଭାଗ ହେଲା ଶନି ଭାଗ, ଆର୍ ମୋର୍ ମା ମାନଙ୍କର, ଭଉଣୀ ମାନଙ୍କର କହୁଣୀର ଉପର ଭାଗ ହେଲା ଲକ୍ଷ୍ମୀ ଭାଗ। ଯଦି ସେଥିଲାଗି ଦେଖବ ସଖା, କାହା ଘରକେ ଝିଅଟେ ଜନ୍ମ ହେଲେ କହେସନ୍, ଆମ ଘର ଲକ୍ଷ୍ମୀଟି ଜନ୍ମ ହେଲା ବୋଲସନ୍ ସଖା। ହେନ୍ତା ହେଲେ ତ ଆମ ଘରକେ ତିନଟା ଲକ୍ଷ୍ମୀ ଆଇଛନ୍। ହେନ୍ତା ନାଇଁ ସେ ସଖା। ତ ସଖା ହୋ, ଶନିଙ୍କର ଉପରେ ଲକ୍ଷ୍ମୀଙ୍କର ଯଦି ପ୍ରଭାବଟା ପଡ଼ି ଯାଏସି, ଶନି ଗ୍ରହଟା ଛାଡ଼ିକରି ଭାଗି ଯାଏସି। ସେଥିଲାଗି ଦେଖବ, ବୈକୁଣ୍ଠ ଭୁବନରେ ନିଦା ବିଷ୍ଣୁ ଯେତେବେଲେ ଅନନ୍ତ ଶଯ୍ୟା କରିଥିସନ୍, ଲକ୍ଷ୍ମୀ ଆଉ ସରସ୍ୱତୀ ପ୍ରତିଦିନ ତାଙ୍କର ପାଦକେ ଚାପି ଦେସନ୍ ସଖା। ଓ, ସତ୍ୟ ଯୁଗେ ଲକ୍ଷ୍ମୀ ସରସ୍ୱତୀ ଚାବୁଥିଲେ, ଇ କଲି ଯୁଗେ ନିଜ ସ୍ତ୍ରୀ ଯଦି ମନୁଷର ଗୋଡ଼କେ ଚାବି ପକାବା ବେଲେ ହେଟା ଚାବି ଦେବେ ବନି କେ ସଖା। ଓଡ଼ିଆରେ କହିଲେ ଚାପି ଦେବା, ଆଉ ସମ୍ବଲପୁରୀ ୱାର୍ଡରେ କହିଲେ ତେଲ ଆନିକରି ଗୋଡ଼ ହାତକେ ଲଗଡ଼ି ଦେବାର। ଏତେ ସେବା ଯଦି ଯେଉଁ ମା ପ୍ରତିଦିନ କରିପାରବ ସ୍ୱାମୀ ସେବା, ସେ ଗୁଟେ କଲି ଯୁଗେ ମହାଲକ୍ଷ୍ମୀ। ବୋଇଲେ ଏତେ କାମ ଯିଏ ନେ କରବା କଲି ଯୁଗେ ସେ ଗୁଟେ ମହାଲକ୍ଷ୍ମୀଟା ଭାଗବତରେ ଲେଖା ହେଇଛି ସଖା। ଲଲଗା ଫିସା ସବୁ କାମ। ହଁ, ହଁ। ମୋର କଥା କହି ଦୁଛେ ବାବୁ, ବାକି ଲୋକର କଥା ଦୁଛେ। ଦଣ୍ଡ ନାଚି କରି ଯାଏସି। ହଁ, ହଁ। ମୋର ମା ମୋକେ ବାସି ଚଟନି ଆର୍ ନୁନିଆ ମାଛ ପୁଡ଼ି କରି ରଖି ଦେଇଥିସି। ବାସି ବୁସା ଖାଏସି, ମୋର କ୍ୱାର୍ଟରକେ ଯାଏସି, ଶୁଏସି। ହଁ, ହଁ। ମୋର କନିଆ ମୋକେ ଲଡ଼ଗା ଘଷା ତ କଥା ଛାଡ଼, ମୋକେ ଏନ୍ତି ଡୁଙ୍ଗି ନି। ଯେ ମୋର କନିଆ ଲକ୍ଷ୍ମୀ ନି ହେଲେ ବି ଚଣ୍ଡାଲୁଣି ହେଇ ପାରବା କି ନି? ଚଣ୍ଡାଲୁଣି ହେଲେ କାଁ କରବ ସଖା? ଲକ୍ଷ୍ମୀ ସେବା ସୁବି କରବା କେ ବଲସି। ହେନ୍ତା ନାଇଁ ସେ ସଖା। ଇ କି ହେବ ଶୁଆ ପୋଷିଲେ, ରାମ ନାମ ନ ଜପିଲେ, କୃଷ୍ଣ ନାମ ନ ଜପିଲେ, କି ହେବ ଶୁଆ ପୋଷିଲେ? ଘରକୁ ସୁନ୍ଦର ସିନା ଘରଣୀ ଥିଲେ, ଘରଣୀ ଥିଲେ, ଘରଣୀ ଥିଲେ କି ହେବ ସ୍ୱାମୀ ସେବା ନ କରିଲେ, କି ହେବ ଶୁଆ ପୋଷିଲେ? ସ୍ୱାମୀ ଯଦି ଅଛନ୍ ଆର୍ ନିଜର ସ୍ତ୍ରୀ ଥାଇ କରି ଯଦି ସ୍ୱାମୀ ସେବା ନାଇଁ କରି ପାରୁଛନ୍ ସଖା, ଧିକ୍ ଧିକ୍ ଜୀବନ। ନାଇଁ, ବୋଇଲେ ମୋର କନିଆ ମୋର ସେବା ନାଇଁ କରେ। କେନ୍ତା? ବୋଇଲେ ସେଇ ଅଲଗା ରହେସି, ମୁଇଁ ଅଲଗା ରହେସି। କେନ୍ତା ସଖା? ବୋଇଲେ ସେ ଚାକରି କରୁଛେ କି ନି? ଚାକରି କରୁଛନ୍। ମୁଇଁ ନୌକରି। ତ ପ୍ରତିଦିନ ଯେଉଁ ମା ମାନେ ସଦାବେଲେ ସ୍ୱାମୀ ସେବା କରିପାରବେ, ସଦାବେଲେ ଶଙ୍ଖା ସିନ୍ଦୁର ଘେନି କରି ବୈକୁଣ୍ଠ ଭୁବନକେ ଯିବେ। ସେଥିର୍ ଲାଗି ଇଟା ଗଲା ମା ମାନଙ୍କର ଶିକ୍ଷା। ହଁ। ଏବେ ବାପା ମାନଙ୍କର ଆର୍ ମା ମାନଙ୍କର ଶିକ୍ଷା। ଆର୍ ବି ଶିକ୍ଷା ଅଛେ ତାର। ଏନ୍ତା ଗୁଟେ ଗୁଟେ ଜାଗା ଅଛେ ସଖା, କେବେ ବି ଖାଲି ହାତେ ନାଇଁ ଯିବାର କଥା। ଏଟା କେନ୍ ନାଇଁ ଜାନବା? ଗୁଟେ ଶ୍ଲୋକ ମାଧ୍ୟମରେ ବୁଝାମା। ହଁ। ଏନ୍ତା ଏନ୍ତା ଗୁଟେ ଜାଗା ଅଛେ, ମା ମାନେ ବାପା ମାନେ କେବେ ବି ଖାଲି ହାତେ ନାଇଁ ଯିବ, ଘୋର ପାପ ଲାଗସି। ବୋଇଲେ ରେତ୍ ବିକାଲ ଏନେ ଭଣ୍ଟା ଟିକରାକେ ଯାଉଛ ବୋଇଲେ କେବେ ବି ଖାଲି ହାତେ ନାଇଁ ଯିବ, ଟର୍ଚ ଲାଇଟ୍ ଗୁଟା ବାଡ଼ି ଗୁଟେ ଧରିଥିବ। କେଁ ଯେ ଗଲେ ମୁଇଁ ହିଟି ପଡ଼ିଛେ। ହେନ୍ତା ନାଇଁ ସେ ସଖା, ତମେ ଖାଲି ଉଲ୍ଟା ବୁଝଛ। ସେ ଜାଗା ମାନେ କେନ୍ଟା ଜାନିଛ? କେନ୍, କେନ୍, କେନ୍? ସଦ୍ଗୃହଂ ଯଜ୍ଞଶାଳଂ ଚ ବିବାହ ସିନ୍ଦୁମର୍ଚ୍ଚନେ, ରିକ୍ତ ହସ୍ତେ ନ ଗନ୍ତବ୍ୟ ଦୈବ ତଥା ତଥା ଗୁରୁ। ସଦ୍ଗୃହଂ ଯଜ୍ଞଶାଳଂ ଚ। ସଦ୍ଗୃହಂ ମାନେ ଯେନ୍ ଜାଗାରେ ଘର ପ୍ରତିଷ୍ଠା କରାଯାଏସି, ନିଜର ପରିବାରର ସଦସ୍ୟ ନିମନ୍ତ୍ରଣ କାର୍ଡ ଦେଇଥିସନ୍, ଘର ପ୍ରତିଷ୍ଠା ଗଲେ କେବେ ଖାଲି ହାତେ ନାଇଁ ଯିବେ, ସେଟା ଘୋର ପାପ ଲାଗସି। ଆଉ ଗୁଟେ ହେଲା ବିବାହ ସିନ୍ଧୁ ମର୍ଚ୍ଚନେ, ନିଜର ପରିବାର ସଦସ୍ୟ ସେଟା ବି ନିମନ୍ତ୍ରଣ ଯଦି ବିହା କାର୍ଡ ଦେଇଛନ୍, ଯଦି ଗଲେ କେବେ ବି ବାପା ମାନେ ଖାଲି ହାତେ ନାଇଁ ଯିବେ, ଘୋର ପାପ ଲାଗସି। ଆଉ ଗୁଟେ ଜାଗା କେନ୍ଟା? ଆଉ ଗୁଟେ ଜାଗା ହେଲା ଟେମ୍ପଲ, ମାନେ ମନ୍ଦିର ବା ଯଜ୍ଞ କୁଣ୍ଡକୁ ଯଦି ଗଲେ କେବେ ବି ଖାଲି ହାତେ ନାଇଁ ଯିବ। କେଁ ଯେ ଖାଲି ହାତେ ନାଇଁ ଯିବ ଆଜ୍ଞା ମାନେ, କି ଜାଗା ଟିକେ ଭିଡ ଥିସି, ମାର ଝଗଡ଼ା ହେଲେ ଛୋଟିଆ ମୋଟିଆ ଏନ୍ତି ଚକୁ ଚୁକା ଗୁଟେ ଧରିଥିବ। ଚକୁ ଗୁଟେ ଧରବେ କେ ସଖା? ତମେ ଖାଲି ଉଲ୍ଟିଆ ସବୁ। ମଣ୍ଡା ହଉ, ପିଠା ହଉ, ମିଠା ହଉ, କଦଲୀ, ଯେକୌଣସି ଫଳମୂଳ ଆଦି ଦ୍ରବ୍ୟ ଏନ୍ତା ଜିନିଷ ଧରିକରି ଯିବାର କଥା। ଇ ଦୁନିଆ ଗୁଟେ କାଣା ଜାନିଛ କାଁ? ସେ କୃଷ୍ଣ ଭଗବାନ ଅଷ୍ଟମଲ୍ଲକେ ମାଇଲେ, ଗୋପପୁରେ ଅଷ୍ଟମଲ୍ଲକେ ମାଇଲେ, ମଥୁରାରେ କଂସକେ ମାଇଲେ, ହସ୍ତିନାରେ ମହାଭାରତ ଯୁଦ୍ଧ କଲେ, ଦ୍ୱାରିକାରେ ନିଜର ବଂଶକେ କକୁଆ ପକ୍ଷୀଟେ ଜନ୍ମ କରିକରି ଧ୍ୱଂସ କରିଦେଲେ। କଲି ଯୁଗେ ଜଗନ୍ନାଥ ଭଗବାନ ବଡ଼ଦେଉଲେ ବସିଛନ୍। ଯେତେବେଳେ ପୃଥିବୀକେ ଦେଖି ଦଉଛନ୍, ମହା ଅତ୍ୟାଚାର ପାପ ହେଉଛେ। ସେ ଜଗନ୍ନାଥ ଭଗବାନ କାଁ ବୋଲୁଛନ୍? ଏ ବାବୁ, ଇ ଦୁନିଆଟା ଚିଡ଼ିଆଖାନା ରେ, ଇ ଜାନି ନି ପାରୁ ମନୁଆ। ସଖା, ଭୁବନେଶ୍ୱର ଯିବୁ, ନନ୍ଦନକାନନରେ ଚିଡ଼ିଆଖାନା, ଅନେକ ବାଘ, ଭାଲୁ, ବିଭିନ୍ନ ପ୍ରକାର ଜୀବ ଚିଡ଼ିଆଖାନାରେ ଭର୍ତ୍ତି ହେଇଛନ୍। ସେନ୍ତା ବ୍ରହ୍ମା ଯେତେବେଲେ ସୃଷ୍ଟିକେ ନିର୍ମାଣ କରି ଦେଇଛନ୍, ହେଲେ କିଏ ପାଲୁଛେ ସୃଷ୍ଟିକେ? ବିଷ୍ଣୁ। ବିଷ୍ଣୁ ତ। ଏଟା ଗୁଟେ ମାୟା ଜାଲରେ ଆମକେ କଠେଇ ଦେଇଛନ୍ ଆର୍। ମାୟା ରେ ମାୟା। ସଖା, ଗୁଟେ ମାୟା ଜାଲ ଭିତରେ ଭରି ଦେଇଛନ୍। ହେଲେ ଆମକେ କିଏ ମାରବା? ସଂହାର କର୍ତ୍ତା ଶିବ। ସଖା, ଆମେ ଯଦି ଅତ୍ୟାଚାର ପାପ କର୍ମା, ସେ ନିଶ୍ଚୟ ମାରବା। ସେଥିର୍ ଲାଗି କହିଛେ, ଏ ବାବୁ, ଇ ଦୁନିଆଟା ଚିଡ଼ିଆଖାନା ରେ, ଜାଣି ନାଇଁ ପାରୁ ମନୁଆ। ବାବୁ, ଇ ଦୁନିଆଟା ଚିଡ଼ିଆଖାନା ରେ, ଜାଣି ନାଇଁ ପାରୁ ମନୁଆ। ସଖା, ଇ ଚିଡ଼ିଆଖାନାରେ ଯଦି କେତେ ଦିନ ବଞ୍ଚିଥିବୁ, ତତେ କେନ୍ ଜିନିଷ ଦରକାର ଜାନିଛୁ କାଁ? ମତେ ଭିଟାମିନ ଦରକାର। ଭିଟାମିନ ଖାଇଲେ ବଞ୍ଚିବୁ। ଆରେ ଦିନ କେତେ ଯଦି ତୁଇ ବଞ୍ଚିଥିବୁ ମୂଢ଼, ଆରେ ଦିନ କେତେ ଯଦି ତୁଇ ବଞ୍ଚିଥିବୁ ମୂଢ଼, କେତେ ଦିନ ଯଦି ବଞ୍ଚିବୁ, ଏଇ ଅଟା ଖୁଚି ଦେ ତୁଇ ଦୁଇ ଅନାରେ, ଇ ଦୁନିଆ ଚିଡ଼ିଆଖାନା। ଏ ଅଟା ଖୁଚି ଦେ ତୁଇ ଦୁଇ ଅନାରେ, ଜାଣି ନାଇଁ ପାରୁ ମନୁଆ। ସଖା, ଇ ଦୁନିଆରୁ କେନ୍ତା କଲେ ମୁକ୍ତି ପାଇବୁ? ଆରେ କେଡ଼େ ଦୁଃଖେ ତୋର ମା ଜନମ କଲା ରେ, ତାହାକେ ନାଇଁ ପାରଲୁ ଚିହ୍ନି। ଆରେ ବୟସ ଗଲା ବେଲେ ତୁଇ ମନ ଜାନି ମୁଠେ ରେ ନାଇଁ ଦେଉଛୁ ଅରନ ପାନି। ସଖା, ତୁମର ନା ସେ ବିଶିକେଶନ ମାଝୀ, ଆର୍ ଆଉ ଅନ୍ୟ ଅନ୍ୟ ଆଜ୍ଞାମାନେ ବି ଯେତେ ଟଙ୍କା ଅର୍ପଣ କରିଛନ୍ତି, ସେତ୍କି ଟଙ୍କା ନିମିତ୍ତ ସେ ଆଜ୍ଞାମାନଙ୍କର ଚଳା ପତ୍ରେ ପୁଷ୍ପ ବୃଷ୍ଟି ହଉ ବଲାନ ଦେଖବାର, ତାଙ୍କର ଗୃହରେ ଧନରତ୍ନ ପରିପୂର୍ଣ୍ଣ ହଉ ବଲାନ ଦେଖବାର, ଇ ଗ୍ରାମବାସୀଙ୍କର ମଙ୍ଗଳ ହଉ ବଲାନ ଦେଖବାର, ଯେ ତୁମର ମା ମାଉସୀ ଅଛନ୍ତି ତାଙ୍କର ଶଙ୍କା ସିନ୍ଦୁର ବଜ୍ରଘିତ ହଉ ବଲାନ ଦେଖବାର। ସଖା, କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ବୟସ ଗଲା ବେଲେ ମନ ଜାନି ମୁଠେ ନାଇଁ ଦଉ। ଆମେ ଛୋଟ ଥିଲେ ମା ବାପା କାଁ ବୋଲୁଛନ୍? 5 ଟଙ୍କା ମାଗଲେ 10 ଟଙ୍କା ଦେବେ। ଆର୍ ଯା, ଛକୁ ଯା, କିନ୍ଦ୍ରି ଆଇବୁ ବୋଲୁଛନ୍। ସେ ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ ବେଣୁ, ସେ ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ, ପରେ ତୁଇ ବଜାରକେ ଯାଉଛୁ, ଅମକା ଜିନିଷଟା ଆନିଦେବୁ ବୋଲବୁ। ବୁଢ଼ା ବୁଢ଼ୀ ହେଇଛନ୍, ଖାଇବେ ଆର୍ ଛାଡ଼ବେ ବୋଲେ। ଆର୍ ଜଣେକେ ସାକ୍ଷୀ ଦେବା। ଦେଖ ତ, କାଲିର୍ ବୋ, କାଲିର୍ ମୁଇଁ ହାଟକେ ନେଇଥିନି ଡକ୍ଟରଖାନାକେ ଯେ ସୁଗର ବାହାରଲା। ଆର୍ ଖାଇବା ଲାଗି କେନ୍ତା ହଉଛେ ଦେଖ। ତତେ ଭଲ୍ ଭଲ୍ ତୁମସା ଆନିଦେମି ଯେ ଖାଇବୁ। ଆର୍ ଏଡ଼କି ସୁନ୍ଦରୀ ମାହାଜି ବିହା ହେଇଛେ, ତୋର ଝାଡ଼ା ପକାବା କାଁ ବୋଲୁଛେ। ମା ବାପାକେ ଛାଡ଼ି ଦେଇକରି ମାହାଜିକେ ଚକଚକାଲ ତେ ଧରୁଛୁ କଲି ଯୁଗେ। ସେଥିର୍ ଲାଗି କହିଛେ, ଆରେ ମାକେ ତୁଇ ମାନ ରେ, ଶାଶକେ ତୁଇ ଧର। ସଖା। ବାବୁ। ହାଁ? ମାକେ ଧର କାଣା, ଶାଶକେ ମାର କାଣା ବୋଲ ଏଇଟା? ଆରେ ମାକେ ତୁଇ ମାନ ରେ, ଶାଶକେ ତୁଇ ଧର। ସଖା, ମାକେ ମାର, ଶାଶକେ ଧର। ଆର୍ ଭାବର ସଙ୍ଗେ ପ୍ରୀତି କର। ସଖା, ମାକେ ମାର ଆର୍ ଶାଶକେ ଧର ଆର୍ ଭାବର ସଙ୍ଗେ ପ୍ରୀତି କର। ବୋଇଲେ କେନ୍ତା ହିସାବରେ ହେଇକରି ହେଲା ହେଟା? ଉଦ୍ଧବକେ କୃଷ୍ଣ କହିଥିଲେ। କାଁ ବୋଲିଥିଲେ ଜାନିଛ କାଁ? ସଖା, ଆରେ ଉଦ୍ଧବ ମନେ ରଖିଥିବୁ ରେ, ଆରେ ମୁଁ ମଲେ ମତେ ତୁ ପାଇବୁ। ଉଦ୍ଧବ ମନେ ରଖିଥିବୁ ଆର୍ ମୁଁ ମଲେ ମତେ ତୁ ପାଇବୁ। ସଖା, ଇ ତୋର ମୁଁ ଅକ୍ଷରକେ ଯଦି ମାରିଦେଲୁ, ଇ ତୋର ହିଂସା, ଅହଙ୍କାର, ରାଗ, କ୍ରୋଧକେ ଯଦି ତୁଇ ମାରିଦେଲୁ, ମତେ ପାଇବୁ ତୁଇ ବୋଲିଥିଲେ। ସଖା, ଇ ମନ ଗୁଟେ ମା। ହଁ। ଇ ମନକେ ଯଦି ମାରି ପାରବୁ, ନିଶ୍ଚୟ ତୁଇ ମାକେ ପାଇ ପାରବୁ। ସଖା, ସେଥିର୍ ଲାଗି ମାକେ ମାର। ଇ ମନକେ ଯଦି ମାରି ପାରବୁ, ନିଶ୍ଚୟ ତୁଇ ବୈକୁଣ୍ଠକେ ଯିବୁ। ଶାସକେ ଧର। କୃଷ୍ଣ କହିଥିଲେ ଉଦ୍ଧବକେ, ଆରେ ଶାସ୍ତ୍ର ପୁରାଣ ଶୁଣୁଥିବୁ ରେ, ନିଶ୍ଚୟ ବୈକୁଣ୍ଠ ଯିବୁ। ସଖା, ଶାସ୍ତ୍ର ପୁରାଣ ଶୁଣୁଥିବୁ ଆର୍ ନିଶ୍ଚୟ ବୈକୁଣ୍ଠକେ ଯିବୁ। ଯଦି ପଢ଼ି ନି ପାରୁଛୁ, କିଏ ପଢ଼ୁଥିଲେ ଟିକେ ଶୁନି ଯା। ଆର୍ ନାଇଁ ଯଦି ପଢ଼ବେ, କେନ୍ଠାନେ ଯଦି ନାମ କୀର୍ତ୍ତନ୍ୟ ହଉଛେ କିମ୍ବା ଭକ୍ତି ଭାବ ଯେନ୍ଠାନେ ହଉଛେ, ସେ ଜାଗାକେ ଟିକେ ପହଞ୍ଚି ଥା। ସେ କବିତା ମାର ମନସ୍କାମନା ପୂର୍ଣ୍ଣ ହଉ ବଲାନ ଦେଖବାର। ସେ ମାର ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବଲାନ ଦେଖବାର। ସେ ମାର ଶଙ୍ଖା ସିନ୍ଦୁର ବଜ୍ର ହେଇଥାଉ ବଲାନ ଦେଖବାର। ତାଙ୍କର ଗୃହେ ଧନ ରତ୍ନ ପରିପୂର୍ଣ୍ଣ ହଉ ବଲାନ ଦେଖବାର। ସଖା, ଇ ଶାସ୍ତ୍ର ଅନୁସାରେ ଯଦି ଚଲବୁ, କେତେ ଦିନ ବଞ୍ଚବୁ? ଶାସକେ ଧର, ଭାବର ସଙ୍ଗେ ପ୍ରୀତି କର। ଭାବ କାହାକେ କୁହାଯାଏସି ଜାଣିଛୁ? ସଖା, ଇ ଭାବ ଭକତି ଯେବେ ତୁଇ ରଖିଥିବୁ ରେ, ତୁଇ ରଖିଥିବୁ। ଇ ସମସ୍ତଙ୍କର ସାଙ୍ଗେ ଭାବ ଟିକେ ରଖ। ସଖା, ଭାବ କେନ୍ତା କରି ରଖା ହେସି? ଜଣେକେ ସକାଲ ପାଏଲେ ସତ୍ କଥା ପଦେ କହେବୁ, ସେ ତତେ କେଭେ ବି ଖରାପ ନି ଭାବେ। ସତ୍ ଯଦି କହି ନି ପାରୁଛୁ, ତୋର ଆତ୍ମାରେ ଦୟା ବଲବାରଟା ଥାଉ। ଆର୍ ଯଦି ଜଣେକେ ଦୟା ନାଇଁ କରିଥିବୁ, ତୋର ଆତ୍ମାରେ ଶାନ୍ତି ବଲବାରଟା ଟିକେ ଥାଉ। ଯଦି ଶାନ୍ତି ତୋର ଆତ୍ମାରେ ନାଇନ, ଜଣେକେ କ୍ଷମା ଟିକେ ଦେଇଥିବୁ। ଇ ସତ୍ୟ, ଶାନ୍ତି, ଦୟା, କ୍ଷମାର ଚାରି ଯୁଗର ମହିମା। ସେଥିର୍ ଲାଗି କହିଛେ, ଆରେ ମାକେ ତୁଇ ମାର, ଶାସକେ ତୁଇ ଧର, ଶାସକେ ତୁଇ ଧର, ଶାସକେ ତୁଇ ଧର। ସଖା, ଏ ଭାବର ସାଙ୍ଗେ ବେଟକେ ବୁସିନା ରେ, ଇ ଦୁନିଆ ଚିଡ଼ିଆଖାନା। ଇ ଦୁନିଆ ଚିଡ଼ିଆଖାନା ରେ, ତୁଇ ଭାବି ନାଇଁ ପାରୁ ମନୁଆ। ସଖା, ଇ କଲିଯୁଗେ କେନ୍ତା କରି ସେ ଜାନିଛୁ କାଁ? ମା ବାପାର ସେବା ଆର୍ କିଏ କରୁଛେ? ହେଲେ କାହାର ଭୁଲେ ପଡ଼ି ଯାଉଛୁ? ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାଝି ଟାକେଲା କାଲ। ହଁ। ସଖା, ଆରେ ବାପ ଭାଇକେ ତୁଇ ଭୁଲି ଯିବୁ ବାବୁ, ପକେଇ ଦେବା ମାୟା ଜାଲ। ସଖା, ନାଇଁ ମାନିବେ ପୁଏ ପିତା ମାତାର ବୋଲ, ଆର୍ ଘରର ମାଇକିନାଟା ହେଲା କାଲ। ମାଇକିନାର ଭାଇ ଯଦି ଆସୁଥିବା, ଆଗୋ ବାବୁର ବା ବଲବା। ମୋର୍ ଭାଇ ଏଭେ କାଁ ହେଲା ଯେ ବିଲକୁଲ ଚିକେନ ନି ଖାଇବାର କେ, ଯତ ମଟନ ଟିକେ ଆନବ ଯତ। ଆର୍ ତୋର୍ ଭାଇଟେ ଯଦି କେନ୍ନୁ ଆସୁଥିବା, ଏ ମୋର୍ ଭାଇ ଆଉଛେ, ଭଲ୍ ତୁନ୍ ଶାଗ୍ ଟିକେ ରାନ୍ଧ ବଲବୁ ତ। କିଛି କିଛି ନାଇଁ ନ ହେ, ପାତଲ ଘଣ୍ଟା ଗୁଟେ ବି ବେଲେ ଚଲାବି ବଲବ। ସଖା, ସେଥିର୍ ଲାଗି କହିଛେ ଜଗନ୍ନାଥ ଦାସ କବି, ଆତ୍ମାକେ ନ ଚିହ୍ନୁ ରେ ଅନ୍ଧ ତୁ କାହୁଁ ଜାନିବୁ ଗୋବିନ୍ଦ। ଇ ପଞ୍ଚ ଆତ୍ମା କେନ୍ଟା ଜାନିଛୁ? କୃଷ୍ଣ କହିଥିଲେ ଉଦ୍ଧବକେ ଯେ ଉଦ୍ଧବ ପୁଣି କାଁ ବୋଲିଥିଲେ? ଆଶ୍ରମ ନାମେ ବଦରିକାର ଉଦ୍ଧବ ଚାଲିଯିବୁ ଏକା। ଉଦ୍ଧବକେ କହିଥିଲେ। ହେଲେ ଉଦ୍ଧବ କାଁ ବୋଲିଥିଲେ? ସକଳ ତୀର୍ଥ ତୋ ଚରଣେ, ବଦ୍ରିକା ଯିବେ କି କାରଣେ? ସଖା, ଇ କଳି ଯୁଗର ତୀର୍ଥ କେନ୍ଟା ଜାନିଛୁ? ନିଜର ମା ବାପାର ଚରଣ ବିନ୍ଦ ତୀର୍ଥ। ସକାଲ ପାଲେ ଯଦି ସୁଧ ସ୍ନାନ କରି କରି ମା ବୁଆକେ ପଛେ ନି ପଚରେଇ କରି ମନ୍ଦିରକେ ଯାଉଛନ୍, ତୋରଟା କେଭେ ନି ଶୁନି। କେବଳ ନିଜର ମା ବାପାର ଚରଣ ବିନ୍ଦରେ ଯଦି ସଦା ସର୍ବଦା ମୁଡ଼ିଆ ମାରବାର ମନ ଜାନିକି ଥିର୍ ଟିକେ ଦେଇ ପାରଲୁ। ସେଥିର୍ ଲାଗି ଆତ୍ମାକେ ନ ଚିହ୍ନୁ ରେ ଅନ୍ଧ ତୁ କାହୁଁ ଜାଣିବୁ ଗୋବିନ୍ଦ। ଇ ପଞ୍ଚ ଆତ୍ମା ଭିତରେ ନିଜର ମା ବାପା ଦୁଇଟା ଆତ୍ମା। ଇ ଆତ୍ମାକେ ଚିହ୍ନିଥିବୁ। 3 ନମ୍ବର ଆତ୍ମା କେନ୍ଟା ଜାନିଛୁ? କେନ୍ଟା? ମୁଇଁ ଜାନିଛେଁ ପରେ। ନିଜର ଭାଇ। ତୋର ଭାଇକେ ଆଜି ଦୁଇ ଠେଙ୍ଗା ପିଟିଥିବୁ, ତୋର ଭାଇ ତୋତେ ମାସେ ବି ନି କଥା ହୁଏ। କିନ୍ତୁ ତୋତେ କିଏ ପିଟି ଦେଲା ଚଟକନେ, ତୋର ଭାଇ ଆର୍ ସମ୍ଭାଲି ନି ପାରେ। ସମ୍ଭାଲି ବାପା, କୋ ବଡ଼। ଯାହାକେ ରକ୍ତରେ ଜନ୍ମ କରିଛୁ। ତିନଟା ଆତ୍ମା। ନିଜର ପୁଅ ଗୁଟେ ଆତ୍ମା। ତାମିଲନାଡୁରେ ଥିଲେ ବି ଫୋନ କରବା, ମୁଇଁ 4 ଦିନର ଦିନେ ଗଲେ ଯେ ମୋର୍ ବାପାକେ ପୁଡ଼ାବ। ମୁଇଁ ଯାଇ ସାରସି ବଲବା। କନ୍ଧି ଗଲେ ବି ମୁଇଁ ପକାମି ବଲବା। ଇଟା ଚାରଟା ଆତ୍ମା। ଆର୍ ଗୁଟେ ଆତ୍ମା ତୁଇ କହ ତ। ମୋର୍ ଆତ୍ମା ବଲେ ମୋର୍ ମାହାଜି। ତୁଇ ମାହାଜିକେ ଠିକ୍ ଚିହ୍ନିଥାବୁ। ମାହାଜି ବିନା ମୁଇଁ ଚଳି ପାରିବି ନାହିଁ ବାପା। ସତ କଥା କହୁଛି। ଆର୍ ତୋର୍ ପୁଅ ଝି ତୋର୍ ଲାଗି ଆତ୍ମା ନୁହେଁ। ସେଟା ବି ଏଟା କହେଲୁ ଯେ। ହଁ। ମୋର୍ ଲାଗି ହେଟା। ସଖା, ଇ ପଞ୍ଚ ଆତ୍ମାକେ ଯଦି ଚିହ୍ନିଥିବୁ, ୟାରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ମା ବାପାର ଆତ୍ମାକେ ଯଦି ଚିହ୍ନିଥିବୁ, ମନ ଜାନିକି ଥିର୍ ଟିକେ ଯଦି ଦେଇ ପାରଥିବୁ, ତୋତେ ପୁରୀ କି ହରିଶଙ୍କର ଯିବାର ନି ପଡ଼େ। ସଖା, ଏ ତୁଇ ବୈକୁଣ୍ଠ ଯିବୁ ସିନା ରେ, ଇ ଦୁନିଆ ଚିଡ଼ିଆଖାନା। ଇ ଦୁନିଆ ଚିଡ଼ିଆଖାନା ରେ, ତୁଇ ଭାବି ନାଇଁ ପାରବୁ ମନୁଆ।